ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ଏସ୍କେ ବ୍ଲଗର, ସବୁଆଡ଼େ ମୋର୍ ଚାର୍ ପାଞ୍ଚଟା ଲଗର। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା କିଛି ବ୍ଲଗିଂ ମାନେ କେନ୍କେ ନେଇ ଯିବାର୍ କି କାଣା କିଛି ନାଇଁ କରବାର୍। ଆଜିର୍ ଭିଡିଓଟା ହଉଛେ ମୋର୍ ପାଖେ କିଛି ସାମାନ ଆସିଛେ, ଯେନ୍ଟାକି ମୁଇଁ ଅନଲାଇନ୍ରୁ ଅର୍ଡ଼ର କରିଥିଲି। ତ ସେ ଉପରେ ଆଜି ଡିସ୍କସ୍ କର୍ମା। ତ ଯେନ୍ତାକି ଜାନଥିବ, ମୁଇଁ ବାହାରକେ ବ୍ଲଗିଂ କରିଯାଉଥିଲି ୟା କେନ୍ତି ଭିଡ଼ରେ ୟା ବାଇକ୍ରେ ଗଲା ବେଲେ ଯେନ୍ଟା ସୁଟ୍ କରିଥିଲି, ସେଥିରେ ମତେ ଭଏସ୍ ଓଭର୍ ଦେବାକେ ପଡ଼ୁଥିଲା, କାଏଁଯେ କି ମୁଇଁ ଯେନ୍ଟା ବି କଥାବାର୍ତ୍ତା ହଉଥିଲି ସେଟା ନାଇଁ ଶୁଭୁଥି ଭିଡିଓରେ। ତ ସେଥିର୍ଲାଗି ମତେ ଭଏସ୍ ଓଭର୍ ଦେବାକେ ପଡ଼ୁଥିଲା। ତ ସେଥିର୍ଲାଗି ମୁଇଁ ଆଜି ଗୁଟେ ମାଇକ୍ ଅର୍ଡ଼ର କରିଥିଲି, ତ ଯେନ୍ଟା ଆସ୍‌ଛେ ଆଉ ବହୁତ ଭଲ୍ ମାଇକ୍। ମୁଇଁ ଏଇଟା ଟ୍ରାଏ କଲି ଆଉ ଆଜିର୍ ଭିଡିଓରେ ଯେନ୍ଟା ଆପଣମାନେ ଶୁନବେ, ସେଟା ବି ଇ ମାଇକ୍ ଦ୍ୱାରା ହିଁ ଆପଣମାନକେ ଶୁନବାକେ ମିଲବା। ଇ ମାଇକ୍‌ରୁ ହିଁ ଶୁନି ପାରୁଥିବେ ଆପଣମାନେ, ମୁଇଁ ଯେନ୍ଟା କହୁଛେଁ ସେଟା ଇ ମାଇକ୍‌ରୁ ହିଁ ରେକର୍ଡ଼ ହଉଛେ। ତ ମାଇକ୍‌ରେ କାଣା କାଣା ଅଛେ ସବୁ କିଛି ଦେଖୁଛେଁ। ତ ଚାଲ ଇ ମାଇକ୍‌ଟାକେ ଅନବକ୍ସିଂ କର୍ମା। ତ ଏଇଟା ସେ ମାଇକ୍ ଯେନ୍ଟାକି ମୁଇଁ ଅନଲାଇନ୍‌ରୁ ଅର୍ଡ଼ର କରିଥିଲି। ତ ଚାଲ ଏଟାର ଅନବକ୍ସିଂ କର୍ମା। ତ ଫ୍ରେଣ୍ଡସ୍, ମୁଇଁ ଏଇଟା ଆଗରୁ ହିଁ ଅନବକ୍ସିଂ କରିଦେଇଥିଲି, କାଣା ଅଛି କେନ୍ତା ବୋଲିକରି। ଆଉ ଏଟାର ଆୱାଜଟା ବହୁତ ଭଲ୍ ଆଏସି, ଯେନ୍ଟା ବାହାରର ଟିକେ ଅଧେ ସାଉଣ୍ଡ ଆଏସି ସେଟାକେ ରିମୁଭ୍ କରିଦେସି, ଖାଲି ଏଟାର ଅଡିଓ ଆଏସି, ଯେନ୍ଟା ଆପଣମାନେ କହିବେ ସେଟା ହିଁ ଶୁନିଦେମା। ତ ଚାଲ ଦେଖମା କାଣା କାଣା ଅଛେ ଆଉ କାଣା ଦେଇଛେ ଏଟାର ଭିତରେ ସବୁ କିଛି। ତ ଚାଲ ଖୋଲମା ଆଉ ଦେଖମା। ତ ଦେଖିପାରୁଥିବ, ଏଟାର ଭିତରେ ସବୁ କିଛି ଦେଇଛେ। ଆଉ ଏଇଟା ହଉଛେ ଯେନ୍ଟାକି ମୋବାଇଲରେ ଲାଗ୍ସି, ଟାଇପ୍ C ର ଏଇଟା। ଆଉ ଦୁଇଟା ମାଇକ୍ ଦେଇଛେ, ଯେନ୍ଟାକି ଏଇଟା ଦେଖିପାରୁଥିବ, ଏଇଟା ଗୋଟେ ମାଇକ୍ ଆଉ ଗୋଟେ ବକ୍ସଟେ ଅଛେ। ଆଉ କାଣା କାଣା ଅଛେ ସବୁ ଦେଖୁଛେଁ। ଏଇଟା ଗୋଟେ ମାଇକ୍। ତ ଚାଲ ଦେଖୁଛେଁ ଆଉ କାଣା କାଣା ଅଛେ। ତ ଦେଖିପାରୁଥିବ, ତାର ଭିତରେ ଗୋଟେ ଏଇଟା ଅଛି କାଣା, ଚାଲ ଖୋଲି କରି ଆପଣମାନକେ ଦେଖୁଛେଁ। ତାର ଭିତରେ ଅଛି ଟାଇପ୍ C cable ଆଉ ଯେନ୍ଟା ଆଇଫୋନରେ ଲାଗି ପାରବା, ସେଥିର୍ ଲାଗି ଗୋଟେ ଏଇଟା ଦେଇଛେ ଚିପ୍‌ଟେ, ଯେନ୍ଟା କି ଆଇଫୋନରେ ବି ୟୁଜ୍ କରି ପାରବା। ଏଇଟା ଟାଇପ୍ C ର କେବୁଲ ଦେଇଛେ, ଚାର୍ଜ ଫାର୍ଜ କରି ପାରବେ ମାଇକ୍ କି। ଆଉ ଏଇଟା ସବୁ ଏତ୍କି ଜିନିଷ ଥିଲା। ଆଉ ଏତାର ଭିତରେ ଯେନ୍ ହ୍ୱାଇଟ୍ ଟା ଦେଇଛେ, ସେଟା ଗୋଟେ କାର୍ଡ ଦେଇଛେ, ଆଉ ଏଟା ତାର ଗୋଟେ ମ୍ୟାଗ୍ନେଟ ଦେଇଛେ, ଯେନ୍ଟା କି ଆପଣମାନେ କଲରରେ ଲଗେଇ ପାରବେ। ତ ଦେଖଲ ଫ୍ରେଣ୍ଡ, ସେ ମାଇକ୍‌ଟା ଏବେ ଯେନ୍ଟା ଶୁଭୁଥିବା ସେଟା ଇ ମାଇକ୍‌ରୁ ଏକା ରେକର୍ଡ଼ ହଉଛି। ତ ମୋ ପାଖେ ଆଉ ଗୁଟେ ଜିନିଷ ଅଛି, ଯେନ୍ଟା କି ଗିମ୍ବଲ୍। ଏଟା ମାନେ ଗିମ୍ବଲ୍ ଏ, ଯେନ୍ଟା କି ଷ୍ଟେବଲ୍ ରହେସି ଆଉ ମୁଭମେଣ୍ଟ ଯେନେ ମୁଭମେଣ୍ଟ କରବ ସେନେ ମୁଭମେଣ୍ଟ ହେସି। ଏଟା ସିନେମେଟିକ୍ କାଜେ ବହୁତ କାମ୍ ଆଏସି। ତ ଏଟା ମୋରଟା ତ ନି ସେ, ମୋର୍ ଫ୍ରେଣ୍ଡର ଅଟେ, ସେ ମତେ ଦେଇ ଦେଇଥିଲା। ସେ ଯେନ୍ ସାମାନ ବି ଘିନ୍ସି ସେଟା ମୋର୍, ଆରୁ ମୁଇଁ ଯେନ୍ଟା ବି ଘିନ୍ସି ସେଟା ବି ସବୁ ତାର୍ ଏ। ତ ଇନ ଅଛେ ଏତ୍କି ଗୁରା, ଏଟା କେବଲ୍ ଅଛେ, ଆଉ ଏଟା କେନ ରଖବାର୍ ଲାଗି ଷ୍ଟାଣ୍ଡ ଅଛେ, ଆଉ ଏଟା ହଉଛେ ଏଟା ହଉଛେ ଗିମ୍ବଲ୍। ତ ଏଟା ଗିମ୍ବଲ୍, ଏନ ଯେନେ ବି ରୋଟେଟ୍ କରବ, ରୋଟେଟ୍ ଗୁଟେ ପାଖେ ହିଁ ଷ୍ଟେବଲ୍ ରହେସି। ତ ସେଟା ସେ ୟୁଜ୍ ନାଇଁ କରବାର୍ ତ ମତେ ଦେଇ ଦେଇଛେ, ଯେନ୍ଟା କି ଭିଡିଓ ଫିଡିଓ ମୁଇଁ ବନଉଛେଁ ବେଶୀ କରି, ତ ସେ କାମ୍ ଧାମ୍ ବ୍ୟସ୍ତ ହେଇଯାଇଛେ, ତ ସେ ମତେ ଦେଇ ଦେଇଛେ, ବନଉଥା ତୁଇ ଭିଡିଓ, ଆଉ ଯେତେବେଲେ ମୋର୍ କାମ୍ ପଡ଼ବା ତ ମୁଇଁ ନେଇଯିବି ବୋଲିକରି ମତେ ଦେଇ ଦେଇଛେ। ତ ଆମେ ସେ ଯେନ୍ଟା ବି ଘିନ୍ସି ସେଟା ମୁଇଁ ୟୁଜ୍ କରସି, ମୁଇଁ ଯେନ୍ଟା ବି ଘିନ୍ସି ସେଟା ବି ମୋରଟା ବି ସେ ୟୁଜ୍ କରସି, ତାରଟା ବି ମୁଇଁ ୟୁଜ୍ କରସି। ତ ଆମେ ଦୁଇ ଲୋକ୍ କେବେ ପଇସାର୍ ଉପରେ ଡିପେଣ୍ଡ ନାଇଁ ରହୁଁ, ଯେନ୍ଟା ସବୁ କିଛି ଦୁଇ ଲୋକ୍ ମିଶିକରି କରସୁଁ। ତ ଏବେ ସେ ମୋର୍ ସାଙ୍ଗେ ବେଶୀ ମିଶାମିଶି ନାଇଁ କରବା, କାଏଁଯେ କି ସେ ତାର୍ କାମରେ ବିଜି ଅଛେ, ମୁଇଁ ମୋର୍ କାମରେ, ତ ହେନ୍ତା ହିଁ ଚାଲିଛେ। ତ ଆଜି ଭିଡିଓ କିଛି ବ୍ଲଗିଂ ଉପରେ ନାଇଁ ଥି, କାଏଁଯେ କି କେନ୍କେ ଯାଇ ନାଇଁ ହେବାର୍, କାଏଁଯେ କି ମୋର୍ ନ ବାଇକ୍ ବି ଖରାପ୍ ହେଇଯାଇଛେ ଆଉ ମୁଇଁ କାମ୍ ଧାମ୍ ବି ଛାଡ଼ି ଦେଇଛେଁ। ଏବେ ହେଲେ ଭାବୁଛେଁ କି କିଛି ୟୁନିକ୍ ଭିଡିଓ ମାନେ ଆନବାର୍ ଲାଗି। ତ ଇ ସାମାନଟା ମାନେ ଆନିଥିଲି, ଯେନ୍ଟା କି ବ୍ଲଗିଂରେ କାମ୍ ଦେବା, ତ ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲି ଭାବଲି। ଆଉ ଇଟା ମୁଇଁ କେନ୍ସି ପ୍ରମୋସନ୍ ନାଇଁ କରବାର୍ କି କିଛି ନାଇଁ କରବାର୍, ନା କି ମୁଇଁ ଏଥିରେ ଲିଙ୍କ୍ ଫିଙ୍କ୍ ଦେବି ୟୁଟ୍ୟୁବରେ କି କାଣା କରମି। ଯଦି ଆପଣମାନକେ ନେବାର୍ ଅଛେ ତ ମେସୋ, ଫ୍ଲିପକାର୍ଟ, ବହୁତ ସାରା ଆମାଜନ୍ ଫାମାଜନ୍, ବହୁତ ସାରା ଏନ୍ତା ୱେବସାଇଟ୍ ଅଛେ, ଯେନ କି ଆପଣମାନେ ଅନଲାଇନ୍ କରିପାରବେ। ତ ଆଜି ଲାଗି ଖାଲି ଭିଡିଓ ଏତ୍କି ଥିଲା। ନେକ୍ସଟ ନୂଆ ଆଉ ଗୁଟେ ବହୁତ ସୁନ୍ଦର ଭିଡିଓରେ ଆଜିର୍ ଲାଗି ହେଲେ ଭିଡିଓ ଏତ୍କି। ଜୁହାର, ଜୟ ମା ସମଲେଇ।